ତ ହାଲୋ ଗାଇସ୍, ତମେମାନେ ଭାବତେ ରହେବା ସେ ଦୁଇ ଲୋକ୍ ତ କେବେ ହଲ କଚା ହେବାର ଲୋକ୍ ନାଇଁ, ଆଜି କାହିଁକି ହଲ କଚା ହେଲାନି ବୋଲି। ସିରିୟସଲି? ମୁଁ ତ ୟାଙ୍କଠୁ ଏବେ ଜାଣିଲି। ଓ, ଏକ୍ଜାକ୍ଟଲି। ତ ଗାଇସ୍, ସବୁ କଥା ଜାନବାକେ ହେଲେ ଆମର ଭିଡିଓକେ ଫାର୍ଷ୍ଟ ଲଗନ ଲାଷ୍ଟ ଯାଏଁ ଦେଖବାକେ ପଡ଼ସି। ତ ହାଲୋ ଗାଇସ୍, ମୁଇଁ ଅଛି ଆପଣମାନଙ୍କ ପ୍ରିୟ କୋରାପୁଟିଆ ସୁପରଷ୍ଟାର, ଇଟା ଅଛି ଆମର ପଦଲାମ ଭାଇନା। अभी मजा आएगा ना भिड़ू। ତ ଦେଖି ପାରତେ ରହେବାସ୍, ଆମେ ଆଇଲୁ ଅଛୁ ଆଜି ଜୟପୁର ମାର୍କେଟ। ମାର୍କେଟ ଆର୍ କାଏଟା କରବ ଅବସ୍ଥା, ବର୍ଷା ମାରଲା କିନି ଗୋଟେ ଘରେ ରହିଗଲୁ। ତ ଦେଖତେ ରହେବାସ୍, ଏବେ ବର୍ଷା ଛାଡ଼ିଗଲା, ଆମେ ଆଇଲୁ ମାର୍କେଟ। ମାର୍କେଟ ଭିତରେ ପୁରିଗଲୁ, ମାର୍କେଟ ଭିତରେ ପୁରଲା କିନି ସାମାନ ଗଡ଼ ହେଇଗଲୁ, କାଡ଼ା କାଡ଼ି କଲୁ। କାଡ଼ା କାଡ଼ି କଲା କିନି ମାନେ କହିଲେ ଚାଉଲ ଦେଖ ବୋଲା କିନି ୟାର ବେଡ଼ିକରି ପାଟର କତର କତର କରି ଚାବି ଏକା ପକାଇଲା। ତାର୍ ପଛେ ସବୁ ସାମାନ ମାଗି ସାରଲା ପଛେ ଆ ଭାଇନା ଗଲ କହିଲୁ, ଭାଇନା ଆମର କେତେ ଗଲା? ସେ ଗୋଟେ ଲିଷ୍ଟ ବନାଇଦେଲା, ବଡ଼ଟା ଲିଷ୍ଟ। ଲିଷ୍ଟ ଧରୁ ଧରୁ ଆମର ଗାନ ପାଟ। ତ ଗାଇସ୍, ଦେଖି ପାରତେ ରହେବାସ୍, ସବୁ ସାମାନ ମାଗି ସାରଲା ପଛେ ଏମାନଙ୍କର ହାଲତ କାଏଟା, ଏମାନେ ୟାର କାଏଟା ନାଇଁନି, ବଡ଼ ଓଜନଟା ଧରବି ବୋଲଲା ପରା, ଅବକା କଲି ପ୍ୟାକେଟ ଗୋଟେ ବାସ୍ତା ଧରିଦେଲା। ତ ତାର୍ ପଛେ ଦେଖି ପାରତେ ରହେବାସ୍, ପଦଲାମ ଭାଇନା ଆରେ ମୋର୍ ହାଲତ କେନ୍ତା ଅଛେ। ତ ପଦଲାମ ଭାଇନା ଆରେ ମୁଇଁ କାଏ ଇନସ୍ତା ଲଗେ ବଡ଼ ମାଡ଼ ଚାଲେନି, ଭିଡିଓ ମିଶା ନା ବନା ହେଇଗଲାନି। ତ ପଦଲାମ ଭାଇନାକେ ପଚାରଲା କିନି ବଡ଼ ମାଡ଼ ରିସା ହେଇକିରି ଗୁଜୁର ଗୁଜୁର ହେଇକିରି ଚାଲଲାନି, ଡଙ୍ଗ ଡଙ୍ଗ ଡରଙ୍ଗ ଡଙ୍ଗ ହେଇକିରି। ଆରେ କାଏଟା ବୋଲବେ, କେନ୍ତା କରବେ କୁହ। ତ ଗାଇସ୍, ସବୁ ସାମାନ ମାନ ଧରିକିରି ବାହାରଲୁ। ତାର୍ ପଛେ ରାସ୍ତା ଲଗେ ବାହାରଲା କିନି ପଦଲାମ ଭାଇନାର ମୁହଁକେ ଅଲପ ହସ ଆଇଲା। ତାର୍ ପଛେ ସବୁ ସାମାନ ହସି ହସି ନେଇକରି ଅଟୋ ଲଗେ ରଖିଦେଲା। ଅଟୋ ଲଗେ ରଖି ଦେଇକରି ଆରି ଗୋଟର ମାର୍କେଟ ଯିବାକୁ ବାହାରଲା। ତ ମାର୍କେଟ ଯାଇକରି ଆମେ ଦେଖଲୁ ସେ ବାଇଗଣ ଭାଇନାକେ ଚୁନେ ହାଇ କରିଦେ ବୋଲା କିନି ସେ ବି ହାଇ କରା, ଆରେ ଆମର ଚ୍ୟାନେଲକେ ଅଲପ ଫଲୋ କରା ବୋଲିକରି କହେଲା। ତ ତାର୍ ପଛେ ବାଇଗଣ ମାନେ ସବୁ ଧରଲୁ। ତାର୍ ପଛେ ଆରି ଗୋଟେ ଡଗରା ଥାନେ ଗଲୁ, ଗଲା କିନେ ସେ ତାକେ 200 ଟଙ୍କାର ମୁନିକ ଦେ ବୋଲା କିନେ 300 ଟଙ୍କାର ଦେବି ବୋଲା। 300 ଟଙ୍କା ନ ନେଲେ ନାଇଁ ପଲା ବୋଲା। ଏଟା କିନେ ପଦଲାମ ଭାଇନା ଆରି ଗୋଟେ ତ ରିସା ହେଇଗଲା। ରିସା ହେଇଗଲା କିନେ ତାର୍ ପଛେ ତ ଡଙ୍ଗ ଡଙ୍ଗ ରିସା ଚାଲଲା। ତା ପଛେ ରିସା ରିସା ଚାଲୁ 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 ଗୋଟେ ଟୋକିକେ ଦେଖିଦେଲା। ଦେଖିଲା କିନି ତ ସୁଲୋ ଲଗେ ଚାଲଲା। ମାଗୁଣି ଝିଅ ଲୋ ତୋ ପ୍ରେମକୁ ଦୂର ଜୁହାର। ସୁଲୋ ଲଗେ ଚାଲୁ ଚାଲୁ ଏଠି ଗୋଟେ ବଡ଼ାଇ ବସି ଦେଇଲା। ବଡ଼ାଇ କହେଲା, "ବାବୁ, ଆମର ଦୁକାନେ କୁମଡ଼ା ନିଆ।" କୁମଡ଼ା କିନେ ପଦଲାମ ଭାଇନା କହେଲା, "ର, ଏଇଟା ଛାଡ଼ିକିରି ଆଇବୁ, କୁମଡ଼ା ନେବୁ" ବୋଲଲା। ବାସି ବଡ଼ୁ କେନ୍ତା ନିକ କରି ମୁଲା ସଜାଇଲାନି, ଯେ ଦେଖିଲେ ସେ ନୁଆ ମୁଲା। ଆମକେ ହେଲେ କହିଦେ ତୋର ୟୁଟ୍ୟୁବ ଚ୍ୟାନେଲ ଲଗେ ବୋଲିକିରି କହେଲା। ଏ ବଡ଼ୁ, ଏ ବଡ଼ୁର ମୁଲା ସବୁ ଲୋକ୍ କିନି। ତ ଗାଇସ୍, ଏବେ ମୁନିକା ସଙ୍ଗାଇବା ଗଲା ବଲେ ଦେଖତେ ରହେବାସ୍ ଦଶହରା ପାଇଁ ଦୁର୍ଗା ମହାପ୍ରଭୁ ମାନେ କେଡ଼େ ବଢ଼ିଆ କିନ୍ଦ୍ରି କିନ୍ଦ୍ରି ବୋଲଲାଇନି। ତ ତାଙ୍କର ଆକ୍ସନ ଦେଖି ପଦଲାମ ଭାଇନା ମିଶା ଫୁଲ୍ ସ୍ପିଡ ଲଗେ କିନ୍ଦ୍ରିବି ବୋଲଲା, ଆରେ ଫୁଲ୍ ସ୍ପିଡ ଲଗେ ଚାଲତେ ଗଲାନି। ତାର୍ ପଛେ ଗଲା, ମୁନିକା ସଙ୍ଗାଇ ଦେଇ ବାହାରି ଆଇଲା। ତାର୍ ପଛେ ଆରି ଗୋଟେ ଥର ଆଇଲା ବୋଲେ ଏଇଟା କି ମାନେ ଦେଖତେ ରହେବାସ୍ କାନଟା କିଣବାଟା ନାଇଁ ସିନା ବାଚବାଟା ଜବ। ତାର୍ ପଛେ ଆମେ ଆରି ଗୋଟେ ଥର ପରେ ଗଲା ବହୁତ ବଢ଼ିଆ ଦୁକାନ ଲଗେ। ତ ଆପଣ ମାନକେ ଶାଢ଼ୀ ପଟା କି କାଏଟା ଘିନବାର ଅଛି ବୋଲେ ନାଇଁ କି ଡ୍ରେସ ଫ୍ରେସ ଘିନବାର ଅଛି ବୋଲେ ନାଇଁ କି, ତ ମାନେ ଇ ଦୁକାନ ଲଗେ ଆସା। ତାର୍ ପଛେ ଆମେ ଆସିକରି ସନ୍ଧ୍ୟା ହେଇଗଲା କିନି ପଦଲାମ ଭାଇନା ବର୍ଷା ଲଗେ ଭିଜବାଟା କାକର ଲାଗଲା କିନି, ମାନେ ପଦଲାମ ଭାଇନା ଆର୍ ଭିଜିକରି ବସିଦେଲା ଅଛି କାକର ଲାଗି। ମୁଇଁ ଏବାଟେ ସେଲ୍ଫି ଉଠାଇବି ବୋଲି ବୋଲି ଭିଡିଓ ବନାଇଦେଲିନି, ଟେନସନ ଆଗା। ତାର୍ ପଛେ ବାନାଇ କହେଲା କିନେ ହାଇ କର ବୋଲଲା କିନେ, ସେ କହେଲା ହାଇ କର, ୟୁଟ୍ୟୁବ ଲଗେ ସବସ୍କ୍ରାଇବ କରା, ଆର୍ ଇନଷ୍ଟା ଲଗେ ଫଲୋ କରା ବୋଲେ। ଆର୍ ଭିଡିଓ କେନ୍ତା ଲାଗଲା କମେଣ୍ଟ କରା। ତାର୍ ପଛେ ଆମେ ସବୁ କିଣା କିନି କରି କରି ବାହାରି ପଡ଼ଲୁ ମାର୍କେଟ ଲଗେ। ତାର୍ ପଛେ ସରିଗଲା ଆମ ମାର୍କେଟ, ଉଠାଇ ଦେଲେ ସବୁ ଆମକେ ଫଟୋ। ତ ଗାଇସ୍, ଦେଖତେ ରହେବାସ୍, ତ ମାନେ ଇନଷ୍ଟା ଲଗେ ବେଶୀ ଭିଡିଓ ନ ଆସେ, ୟୁଟ୍ୟୁବ ଲଗେ ବେଶୀ ଭିଡିଓ ଆଇସି। ଇନଷ୍ଟା ପାଇଁ ବୋଲିକରି ଏତ୍କି ଖଣ୍ଡ, ଏଡ଼ିକି ଖଣ୍ଡ ଭିଡିଓ ବନାଇଦେଲୁ। ଜୟ ଜଗନ୍ନାଥ, ଜୟ କଳାକାର। साथ आज की मजदूरी यहीं खत्म करते हैं। अगर तुम्हें वीडियो पसंद आई तो लाइक मारो यार। मुझे नहीं पता, मुझे 2 मिलियन लाइक्स चाहिए, कैसे ना कैसे करके मुझे चाहिए। इतना झिला मैं कभी नहीं होऊंगा अपनी पूरी जिंदगी में जितना इसमें झिला हूं। मुझे चाहिए ही चाहिए, तो लाइक मारो। और अगर तुम लोग नए हो तो सब्सक्राइब करो, वो जो लाल वाला बटन है उस पर फूट फेंक के मारो या फिर मोमबत्ती, मुझे नहीं पता, बस क्लिक हो जाना चाहिए। अब मैं भी जा रहा हूं, मुझे पैसों के पीछे भागना है। बाय।